ମୋର୍ ବାସି ପଖାଲ ସବୁ କିଛି ରେଡି। ତ ଆମର ପିଆଜ। ଗୁଡ୍ ଇଭିନିଂ, ସନସେଟ୍ ହଉଛେ ବହୁତ ବଢ଼ିଆ। ପହରି ମଣ୍ଡପ ତ ରେଡି ହେବା। ହେ ଗାଇଜ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ, welcome back to my Sambalpuri new vlog. I Hope କି ମା ସମଲେଇ କୃପାରୁ ସବେ ବହୁତ ଭଲରେ ଥିବ ଆଉ ମୁଇଁ ବି ଭଲରେ ଅଛେ। ତ ଫିଲହାଲ ଚାଲିଛେ ଆମର ଖେତେ କାମ, ଆଉ ଜାନିଛେ ଚାଷୀ ଘରର କଥା, ଉଠିକରି ଜଷ୍ଟ ଆଇଛେ ସକାଲୁ। ଆଉ ଆମର ଚାଲିଛେ ପିଆଜ କୁଡ଼ା ଭାଇ, ଟାଇମ୍ କେତେ ହେଲାନ ଦେଖେଇ ଦଉଛେ, ଚାଲ। ଆଉ ଜାନିଛ ଚାଷୀ ଘରେ କାମ ନି କଲେ ନି ଚଲେ, ତ ଚାଲ କେନ୍ତା ପିଆଜ କୁଡୁଛୁ, କେଡ଼େ କେଡ଼େ ହେଇଛେ ଦେଖେଇ ଦଉଛେ, ଚାଲ। ସକାଲର ମୌସମ ଏନ୍ତା କିଛି ଅଛେ, ଆଉ ସନରାଇଜ୍ ବି ହେଇସାରଲାନ ଅଲରେଡି, ମସ୍ତ ପୁରା ସନରାଇଜ୍ ଅଛେ, ସୂର୍ଯ୍ୟ ଉଦୟ ହଉଛେ। ଆଉ ଇଆଡ଼େ ଏନ୍ତି କିଛି ବି ଅଛେ ଦେଖ, ଇନ ଆମର ଉଇଲ୍ ଅଛେ, ତ ଏଇଟା ଦୁଇ ଯୋଡ଼ା କୁଡ଼ା, ଗୋଟେ ଯୋଡ଼ା କୁଡ଼ା ହେଇଛେ ଏଇଟା ହେଲା, ତ ସିଆଡ଼କେ କେନ୍ସିଟା କୁଡ଼ା ନି ହେବାର୍। ଆଉ ଏଇଟା ଥିଲା ଯେନ୍ଟା ଏଇଟା କୁଡ଼ି ସାରି ଦେଲୁନ ଅଲରେଡି। ଦେଖ, ଆଉ ଇନ ଅଛେ ଆମର ଭେଣି, ଯେନ୍ଟା କି ଏବେ ଫଲବା, ଫୁଲ୍ ଫୁଟଲାନ ଦେଖ, ଫୁଲ୍ ମାନେ ଫୁଟଲାନ, ଏବେ ଖାଲି ଫଲବାଟା ବାକି ଅଛି। ତ ଆଜି ଘିଚୁଛୁ ଆମେ, ଇନଟା ନେଇ ଘିଚୁ, ଆର୍ ସେନଟା ଘିଚୁଛୁ, ସେ ତେନେ ପାରେ, ହେଲା। ତ ସେଥିଟା ଘିଚୁଛୁ, ଚାଲ ସିଆଡ଼କେ ଗଲେ ମୁଇଁ ଦେଖଉଛେ। ଏ କଥା କୁଡ଼ଲାଟା ଏଇଟା ଅଛି, ଆରୁ ଚାଲ ଦେଖ, ଏଇଟା ଏନ୍ତି ପିଆଜ ଅଛି ଭାଇ, ଦେଖ, ସିଧା ଆମର ପିଆଜ। ଏଇଟା ଅଧା ଉଇଲ୍ ଅଛେ, ତାରପରେ ଏଇଟା ଅଧା ଉଇଲ୍ ଅଛେ, ଦେଖ, ଏତ୍କି ଉଇଲ୍ ଅଛି। ଏଇଟା ସବୁ ପ୍ରାୟ ପୁରା ଏବେ କୁଡ଼ଲାର ଏଇଟା ତଲେ ବି ଆର୍ ରଖାଯିବା ତଲେ ଯେତେ ଅଛି ଯେ। ଏନ୍ତା କିଛି ଉଇଲ୍ ଚାଷ କରାଯାଏ, ସେ ନାଇଁ ସେ ପିଆଜ ଅଛି ଦେଖ। ଆସୁଛେ ବୋଡ଼ାରେ ପାନି, ମାନେ ବୋଡ଼ାରେ ଦେଖ। ଯଜ୍ଞ ବୋଲୁଛେ ପେନ୍। ପେନ୍ ବୋଲୁଛୁ କା? କ୍ୟାଁ ବୋଲୁଛେ, କ୍ୟାଁ କରୁଛ, ବୁଲୁଛୁ ଭାଇ। ସୂର୍ଯ୍ୟ ଏନ୍ତା ତ ଉଦୟ ହେଇଛେ, ଲେକିନ୍ ଆମର ଆମ୍ ଗଛ ଭାଙ୍ଗିଗଲା ଅଧା। ପୁରା ଏନ୍ତା ଫଲିଥିଲା ତ ଦେଖିଥିଲ। ଏବେ ବି ଖୁତା ଦେଇଛନ୍, ଉପରେ ଭାଙ୍ଗିଗଲା ଗୋଟେ ଗଛ। ଭାଇ ସାହେବ, ଦେଖ, ଏବେ ଭାଙ୍ଗିଗଲା। ଏତ୍କି ଓଭର ଲୋଡ ହେଇଗଲା ଆମ୍ ଗଛ କି, ଯେନ୍ତା ବି ହେଇଥାଉ। ଭାବି ଦେଖ। ତ ଇଆଡ଼େ ଫେର୍ ଇଟା ଅଛେ, ଯେତେ ବଚିଛେ। ତ ପାଚବା ଭାଇ, ପାଚଲେ ମସ୍ତ ଲାଗ୍ବା ଖାଇବାକେ। ଅଲଗି ଆମ୍ ଟାଇପ୍ର ହେ। ଚલો। ଆଉ ଏଇଟା ଅଛେ ଉଇଲ୍ ତାହେଲେ ଦେଖ ତ, ଇଆଡ଼ର ଉଇଲ୍ ଟିକେ ଏତ୍କି ବଡ଼ ନାଇଁ ହେର। ଯେନ୍ଟା କୁଡ଼ା ହେଇଛେ ସେଥିରଟା ଯେନ୍ ମୁଇଁ ଦେଖାଲି, ଏଇଟା ଦେଖ। ଚାଲ, ଏନ୍ତା କିଛି ଆର୍। ଏନ ଆମର ବଲଦ ଦି ପଡ଼େସନ୍ ଏଟା। ଓ ଭାଇ ସାହେବ, ସକାଲୁ ତାପରେ ଛନେ ଗଲା ପରେ ଚରବେ। ଚାଷୀ ଘର କାମ ଏନ୍ତା କିଛି ନାଇଁ ଆମର ଘରେ। ଆଉ ପ୍ରାୟ ସବୁ ଚାଷ କରାଯାଏସି। ଏଇଟା ତ ପିଆଜ ଖାଲି ଦେଖଲ, ଆର୍ ବି କେନ୍ ଚାଷ ସବୁ ଅଛେ। ଲେକିନ୍ କାମ ତ କରବାକେ ହିଁ ପଡ଼ସି ଚାଷୀ ଘରେ। କାଁ ବୋଲୁଛ କହ? ତ ଚାଲ, କେନ୍ତା ଉଇଲ୍ କରୁଛେଁ ଦେଖେଇ ଦଉଛେଁ। ଆଜି ବାପା ଯାଇଛନ୍ ବଜାର, ଦାଦା ହାଟେ ଯାଇଛନ୍ ଖରିଆ, ହେ ନେଇନ। ମା ସାଙ୍ଗେ କୁଡୁଛୁ ଆମେ। ତାପରେ ବାପା ବଜାର ନୁ ଫିରବେ ବୋଇଲେ ତିନି ଜଣ ଖାଲି। ତାପରେ ଆମର ଗାଁରେ ଅଛେ ପ୍ରହରୀ। ତ ପ୍ରହରୀ ତକ୍ ଆମର ସରିଯିବ କିଛି କାମ ବୋଲି ପ୍ଲାନିଂ ଅଛେ, ବୁଝିଲା। ପ୍ରହରୀ ସରିଲା ପରେ ଫିର୍ ସେ ଇନ ଯେତେ ବଚିଥିବା ଏଟା କୁଡ଼ି ଦେବେ। ବାହାରୁଛୁ ହେନୁ ସେ ଆଡ଼ୁ। ବୋଇଲେ କି କ୍ୟାରେଟ୍ରେ, ଏଇଟା ଆର୍ ଦୁଇଟା କ୍ୟାରେଟ୍ ଆନି ଯାଇଥିଲି ମୁଇଁ ଏବେ ଜଷ୍ଟ। ଏଇଟା ନେଇ କରି ଯିବି, ହେନ ମୋର୍ ମା କୁଡୁଛେ ଲାଷ୍ଟ ଆଡ଼େ। ଏଇଟା କାଲି କୁଡ଼ନୁ ନା ହେତେ, ଏ ଆଡ଼େ ଦେଖ। ଖାଲି ହେଇଗଲା ଏଟା। ସେନ ମୋର୍ ମା କୁଡୁଛେ ଦେଖ। ସେଟା। ଏନକେ ମୁଇଁ ବି ଏବେ ଯିବି। ଆଉ ଏଇଟା ଏତ୍କି ବାକି ଅଛେ ତାହେଲେ ଭାଇ, ବୁଝିଲ ତ। ଖରା ମାସର୍ ଦିନ, ଇଏ ଖରା ମାସର୍ ଦିନ, ଆଉ ସକାଲୁ ଗାଧବାକେ ଭଲ୍ ଲାଗ୍ସି, ଲେକିନ୍ 12 ବଜେ ଗାଧଲେ ଆର୍ ଗୁଟେ ମଜା ଆସ୍ସି ଖରା ମାସେ। ତ ଫିଲହାଲ ଟାଇମ୍ ଏନ୍ତି କିଛି ଅଛେ ଭାଇ। ଆଉ ଏବେ ମୁଇଁ ଯାଉଛେଁ ବାସି ଖାବାକେ, ତ ମିର୍ଚା ଦୁଇଟା ଟୁଲମା ମସ୍ତ, କଞ୍ଚା ମିର୍ଚା चलते हैं, କଞ୍ଚା ମିର୍ଚା, କଞ୍ଚା ମିର୍ଚା। ଆର୍ ଟୁଲମା ଦୁଇଟା କଞ୍ଚା ମିର୍ଚା, ଆର୍ ବାସି ଖାମା। ଭାଇ, किधर है हो? ବୋଇଲେ ଖରା ଲାଗି ଗଛ୍ ଫୁଟ୍ ପୁରା ଆରୁ ଖରାପ ହେଇଗଲାନ ପୁରା। ଖରା ମାସେ ଏନ୍ତିଆ ଏଖା, ଝାର୍ ଜାଦା ଚାଷ୍ କମ୍, ବୁଝିଲ କି ନି? ଆମର ପିଆଜ ଯେନ୍ତା ହେଇଛେ। ଆଉ ମିର୍ଚା ଦେଖୁଛ ତ, ମୁଇଁ ଦୁଇଟା ଟୁଲି ସାରିଲିନ ଅଲରେଡି। ଆର୍ ଖରା ମାସେ ଗୋଟେ ମିର୍ଚା ସାଙ୍ଗେ ବାସି ଖାଇବାର ଗୋଟେ ଅଲଗା ମଜା। ଚାଲ, ଓହୋ, ମୁଇଁ ବହୁତ ଟୁଲି ଦେଲିନ ହେନ୍ତା ବି ଦେଖ। ହେନ ଅଛେ ପଣସ ଗଛ, ଆଗରୁ ଦେଖିଛ, ଏବେ ବି ଦୁଇ ତିନିଟା ଅଛେ ତାଲି। ଏଇଟା ଅଛି ମିର୍ଚା ବାରି, ହେନ ବାଇଗନ୍ ଅଛି। ଏଇଟା ଆମର କୁଆଁ ଗାଧା ଗୁଧି କରସନ୍, ହେନ ଲେମ୍ବୁ ଫଲିଛି। ଲେମ୍ବୁ ତ ଏଇଟା କାମ ଦେବା ଆକ୍ଚୁଆଲି ଆମର ଯଜ୍ଞ ପ୍ରହରୀ ଦିନ। ତ चलो चलते हैं, खाते हैं ବାସି। ମୋର୍ ବାସି ପଖାଲ ସବୁ କିଛି ରେଡି, ମସ୍ତ। ଏବେ ମତେ ଖାଲି ଖାଇବାର ଅଛି, ବୁଝିଲ କି ନି? ଆଉ ଖେତରେ ଖାଇବାର ଗୋଟେ ଅଲଗା ମଜା ଭାଇ, ପୁରା ମୌସମ ଯେନ୍ତା କି ଖାଇବାକେ ହେନ୍ତି ମଜା। ଆଉ ସକାଲୁ ସକାଲୁ ବାସି ଖାଇବାର ଖରା ଦିନେ, ଖରାକେ ଖରା, ବାସିକେ ବାସି। ଆଉ ମସ୍ତ ଖାଇଦେମା ଏବେ। ଚାଲ, ନୁନ୍ ମିର୍ଚା ପୁରା ସବୁ କିଛି ରେଡି। ତ ପହଲା ବାସି ଖାଇଦେମା, ତାପରେ ଫିର୍ ସେ କାମରେ ଲାଗିଯିମା। ତ ଚାଲ, ଇନ ତ ପିଆଜ ଅଛି, ଦେଖିଛ ପୁରା ସବୁଆଡ଼େ। ଇଟା ଅଛି, ଉପରେ ଅଛି, ସେନ ଅଛି। ଚାଲ। ତ ଭାଇ, ଏତେ ଖରା ଦଉଛେ ନା, କାଣା କହେମି। ଟାଇମ୍ ହେଇଛେ 12, ଜଷ୍ଟ ଗାଧି କରି ଯାଉଛେଁ, କାମ୍ ଚାଲିଛେ ଏକା। ଆଉ ବହୁତ ଖରା ଦଉଛେ ଭାଇ ପୁରା, ନାଇଁ ହେଲେ ବି ମାନେ 45 ଡିଗ୍ରୀ ଖରା ଦଉଥିବା ମୋର୍ ହିସାବରେ, ହେଲା। ଏବେର ଖରାକେ ଦେଖିଲେ ପୁରା କାଣା କହେମି, ଗାଧଲେ ବି ଗାଧଲା ବାଗିର୍ ଲାଗ୍ବାର୍ ମତେ ପୁରା। ଏତ୍କି ଖରା ନା, କାଣା କହେମି, ଫାଟି ଯାଉଛେ ଦେଖ ପୁରା। ଓ ଭାଇ, ବହୁତ ପୁରା ଖରା ହୋ, ଏତ୍କି ଖରା ଦେଖ ତମେ। ଇ ଖରାରେ କାମ୍ କରବାଟା ଗୋଟେ ଚାଷୀ ଏକା ଜାଣିପାରସି ତାର ମହତ୍ଵ କାଣା ଯେ। ଯେନ୍ମାନେ ଚାଷୀ ଅନ୍ ସେମାନେ ଏକା ଜାନସନ୍, ଯେନ୍ମାନେ ଚାଷୀ ଫ୍ୟାମିଲିରୁ ବିଲଙ୍ଗ କରସନ୍ ସେମାନେ ଏକା ଜାନସନ୍ ଭାଇ। ଏତେ ଖରା ତପରେ ଖଟଲା ପରେ ବି ଗୋଟେ ଚାଷୀର ତାର୍ ଦର ଦାମ୍ କମ୍ ଥିସି। ତ କାଣା, ମୁଇଁ ଟିକେ ଘର୍ ଯିବି, ଏବେ ରେଷ୍ଟ କରବି ଖାଇ ଖୁଆ କରି, ତାପରେ 3 ବଜେ ମିଲମା। ଚାଲ, ଖରାରେ କେନ୍ସି ଆଡ଼େ କିହେ ନି ବାହାର ଭାଇ, ଅଂଶୁଘାତ ହେବା। ମସ୍ତ ଖାନା ପିନା ଖ, ବିନ୍ଦାସ ପଖାଲ ଭାତ ଖାଇକରି ଘରେ ରହ। ତ ଚାଲ, 3 ବଜେ ପରେ ମିଲମା, ଲାଗି ରହ ତମ ବ୍ଲଗ୍‌ରେ। ଗଲା ଇଭିନିଂ ଆଉ ଜଷ୍ଟ ଚାଲିଥିଲା ଆମର କାମ୍ ଇନ ଆଡ଼େ, ଯେନ୍ଟା କି ମୁଗଫୁଲିକେ ଯାଉଛେ। ଟାଇମ୍ ପୁରା ଖରାରେ ଏତେ ନା ଭାଇ, ମତେ ଭଲ୍ ଏଖାନ୍ ଲାଗ୍ବାର୍। ଖରା ବହୁତ ଖରା କରୁଛେ, ବୁଝିଲ କି ନି? ଘରୁ ନି ବାହାର, ମସ୍ତ ଘରେ ରହ, ସେଫ୍ଟି ରହ ଆଉ ଆରାମରେ ରହ। ଆଉ ଏତ୍କି ଖରା କରୁଛେ ନା, କାଣା ଆର୍ ଖରାର କଥା କହେମି ଭାଇ। ସେନେ ମୁଗଫୁଲି କିଛି ଥିଲୁ, ମାନେ ବହୁତ ମୁଗଫୁଲି ନା, ସବୁ ମୁଗଫୁଲି ତ ସରିଯାଇଥିଲା ନା। ଏଇଟା ଜଷ୍ଟ ଖାଲି ବୀଜା ଲାଗି, ତିନ୍ ଫଲିଆ ମୁଗଫୁଲି, ଚାର୍ ଫଲିଆ ବୋଇଲେ ଚାରଟା, ଗୋଟେ ବୀଜାରେ ଚାରଟା ବିହନ ଦେବା, ବୁଝିଲ କି ନି? ତ ଏନ୍ତା ମୁଗଫୁଲି ଆଉ ଇନ ଥିଲା। ତ ଏବେ ଫିଲହାଲ ଟାଇମ୍ ଏନ୍ତା ହେଇଛେ ଇଭିନିଂ, ଦେଖ, ଗୁଡ୍ ବାଲା ଇଭିନିଂ ମୋର୍ ତରଫରୁ। ଆଉ ଚାଲିଛେ ମୋର୍ ଗାଡ଼ି ଧୁଆ ଧୁଇ, ଇନ ପାନି ଆସୁଛେ, ବହୁତ ଦିନ ଗାଡ଼ି ନି ଧୋଇବା। ଜଷ୍ଟ ଟିକେ हमारे स्कूटी को अभी नहाएंगे, ଇଭିନିଂରେ ଗାଧବା ଟିକେ। ଚଲ, ପହଲା ଗାଧି ଦଉ। ଆଉ ମୁଇଁ ଇନ କରୁଛେଁ ସାଫ୍, ଆଉ ପାନି ଆସୁଛେ ଦେଖ, ପୁରା ଏକଦମ ଭଲ ବାଲା ପାନି ଭାଇ। ତାର ସାଙ୍ଗେ ଗାଡ଼ିକେ ଧୋଇଦେମା। ଆଉ କାମ୍ ତ ହେନ୍ତା ହିଁ ଚାଲିଥିସି ଆମର୍ କ୍ଷେତରେ, ଜାନିଛ ସବୁବେଲେ। ଏନି ଟାଇମ୍ କାମ୍, କାମ୍ କେବେ ନି ସରେ ଭାଇ। ସତ୍ କଥା, ଜଣେ ଚାଷୀ ଲୋକର୍ କାମ୍ କେବେ ଏଖା ନି ସରେ ଭାଇ। ଇଟା ଗୁଟେ ଜାନିଥିବ। ଇ କାମରେ ସେ କାମ୍, ସେ କାମରେ ସେ କାମ୍ ତ ଚାଲି ଏଖା ଥିସି। ବାକି ଭିଉ ଏବେ ଭଲ୍ ଅଛେ, ସନ୍ଧ୍ୟା, ଗୁଡ୍ ଇଭିନିଂ, ସନସେଟ୍ ହଉଛେ, ବହୁତ ବଢ଼ିଆ। ଚାଲ, କେନ୍ କେନ୍ ଏନ୍ତା ଟାଇମ୍‌ରେ ସ୍ପେଣ୍ଡ କରସ, ଇ ଟାଇମ୍‌ଟା ବହୁତ ଭଲ୍ ଲାଗ୍ସି ଭାଇ। ଏନ୍ତା ଲୋକ୍ କେ ସେ ମିଲସି, ନାଇଁ ତ କିଏ ଯଦି କେନ୍ ଭିତରେ ଅଛେ ବେଲେ ନାଇଁ ମିଲେ ଏନ୍ତା ଲୋକ୍। ଆଉ ଇଆଡ଼େ ହେଇଯାଉଛେ ନା ଏଇଟା ମକା ଫିର୍ ସେ, ଥରେ ତ ହେଇସାରିଥିଲା ନା ଡବଲ୍ ଦୁବାରା। ଆଉ ଚାଲ, ମୁଇଁ ପହଲା ଗାଡ଼ିକେ ଧୋଇ ଦେସି, ତାପରେ ମିଲମା। ଆଉ ଯଦି ବ୍ଲଗ୍‌ଟା ଛୋଟିଆ ମୋଟିଆ ଥିଲା, କେନ୍ ଆଡ଼େ କଣ୍ଟେଣ୍ଟ ବନେଇ ଯିବାକେ ତ ମାନେ ଖରା କରୁଛି, କେନ୍ ଆଡ଼େ କଣ୍ଟେଣ୍ଟ ବନେଇ ଯିବା ହେଟା କୁହ। ଚାଲ, ମୁଇଁ ଗାଡ଼ିକେ ଧୋଇ ଦେସି। ଭାଇ, ଧୁଇ ଦେଲେ ଗୋଟେ ଅଲଗା ମାହୋଲ ଲାଗ୍ସି ପୁରା, ଗାଡ଼ି ନୂଆ ଦିଖ୍ସି ଟିକେ। ଆଉ ଇଭିନିଂ ତ ବହୁତ ବଢ଼ିଆ, ଏବେ ପୁରା ସନସେଟ୍ ହେଇଯାଉଛନ୍ ପୁରା, ଏବେ ଡୁବି ଯିବେ ସୂର୍ଯ୍ୟ ଦେବତା। ଆଉ ଚାଲିଛେ କାମ୍, ଏବେ ଧୋଉଥିଲେ ଦେଖଲ, ସାଫ୍ ହେଇଗଲାନ ପୁରା। ଧୋଇଲେ ଗୋଟେ ତାର ଲୁକ୍ ଗୋଟେ ଅଲଗା ଦିଖ୍ସି, ଦେଖୁଛନ୍। ଚଲ। ଧୋଇବାଟା ସରିଗଲାନ, ପୁରା ଧୁଆ ସରିଯିବ। ଚଲ, ଆଉ ମିଲମା। ପୁରା ଲୁକ୍ ଗୁଟେ ଖତରା ଦିଖ୍ସି ଧୋଇଥିଲେ ଭାଇ। ଦେଖ, ଯଜ୍ଞର ବେଦୀ ପୁରା ରେଡି। ଦେଖ ତଲେ ଆଉ ଖଜୁର ପତ୍ର ପୁରା ଟିକେ ମସ୍ତ ପକେଇଛେ। ବାସ୍, ଷ୍ଟାର୍ଟ ହେବାର ଅଛି। ପହରି ମଣ୍ଡପ ତ ରେଡି ହେବା। କେବେ ଯଦି ଭାବୁଛ, ମେ ମାସର 10, 11, 12, ମାନେ 9 ତାରିଖ କଲସ ଯାତ୍ରା, 10, 11, 12, 3 ଦିନ ହେବା ଭାଇ। ଦେଖ, ଇଆଡ଼େ ବି ପୁରା ରେଡି। ଏନ୍ତା ହେଇଛେ, ଦେଖ ଯାଏନି ପୁରା। ଆର୍ ଏ ବାଟେ ବି ଏନ୍ତି କିଛି ମଳ ମରା ହେଇଛେ, ଯେନ୍ଟା କି ଖରା ଦାଉଦରୁ ରକ୍ଷା ପାଇବା ଲାଗି ବହୁତ ବଢ଼ିଆ ସୁବିଧା। ତ ନାଇଁ ଭୁଲବ ପ୍ରହରୀ ଦେଖି ଆସବାକେ। ଡେଟ୍ ହଉଛେ 9 ତାରିଖ ଆମର ଅଛେ। ମୁଇଁ ସାଇଡ଼୍ରେ ଲଗେଇ ଦଉଛେ, ଦେଖ କେବକେ କାଣା ଅଛେ, କେତେ ତାରିଖ ଆଉ କେବେରୁ ଷ୍ଟାର୍ଟ ଅଛେ ଯଜ୍ଞ। ହେଲା, ଚଲ ପ୍ରହରୀ ହୋ। ଓକେ, ଜୟ ହନୁମାନ। ତ ଫାଇନାଲି ଦେଖଲ, ଆମର ଗାଁରେ ହେବା ପ୍ରହରୀ। ଆଉ ଏନ୍ତା କିଛି ଥିଲା ଯେ ବ୍ଲଗ୍ଟା ଭାଇ, ଛୋଟିଆ ମୋଟିଆ ଥିଲା। କେତେ ତ କାମ କରି କରି ହାଲିଆ ଲାଗିଯାଉଛେ। ଆଉ ଖରା ଦିନର କଥା ଜାନିଛ, କେନ୍ତା ମାନେ କେତେ ଖରା ଦଉଛେ ଏବର କଥା ତମେ ଜାନିଥିବ। ଯେନ୍ ମାନେ ବାହାରକେ ବାହାରୁଛ, ହେଥିର୍ଲାଗି ବାହାରକେ ବାହାରୁଛ ମାନେ ସେଫ୍ଟିରେ ବାହାର, ବିନା କାମରେ ବୁଲବା କିନ୍ଦ୍ରେ ବାଲେ ମହଲିଆ ନି ବାହାର ଭାଇ, ହେଲା। ଆମର ତ କାମ ହେ ଚାଷୀ ଘର, ବାଧ୍ୟ ବାହାରିବାକେ ପଡ଼୍ସି ଭାଇ, 110% ବାହାରିବାକେ ପଡ଼୍ସି, ବୁଝିଲ। ଆଗକେ ମୋର୍ ଟ୍ରାଭେଲ୍ କରବା ପ୍ଲାନ୍ ଅଛି, ସେନ ତ ପୁରା 110% ବାହାରିବାକେ ପଡ଼ବା। ତ ତ ଫିଲହାଲ ଚାଲ, ଏ ଭ୍ଲଗ୍‌ରେ ଆଶା କରୁଛେଁ ସବୁ ଯଜ୍ଞ ଦେଖି, ପ୍ରହରୀ ଦେଖି ଆସବ। ମେ ମାସର 9 ତାରିଖ କଲଶ ଯାତ୍ରା, 10 ତାରିଖ ଆରମ୍ଭ ଅଛେ ନାମ ଯଜ୍ଞ, ଆର୍ 12 ଖତମ ଅଛେ। ସାଇଡ଼୍‌ରେ ଦେଖୁଥିବ ପୋଷ୍ଟର, ଦେଖ, ଦେଖି ପକାଅ। ଆଉ ମିଲମା ଚାଲ ନେକ୍ସଟ ଭିଡ଼ିଓରେ। ଯଦି ଭିଡ଼ିଓ ଭଲ ଲାଗଲା, ଭିଡ଼ିଓ କରିଦେବ ଲାଇକ୍, ଚ୍ୟାନେଲ୍ ଯଦି ପହଲା କରି ଆସିଛ, ଚ୍ୟାନେଲ୍ କରିଦେବ ସବସ୍କ୍ରାଇବ୍। तब तक के लिए thank you so much for watching. ଜୟ ମା ସମଲେଇ।